ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ ଆଉ ଆମେ ସବୁ ଭଲରେ ଅଛୁଁ। ଇହାଦେ ଏଟା ଆମେ ଆମର ଆପ୍ରେଣ୍ଟିସ୍ ପିଲାମାନଙ୍କୁ ଡାକିଥିଲୁ ଫେରୱେଲ୍ ଦେବାର୍ ଲାଗି, ବୋଲିକି ସେମାନେ ମୋର୍ କାଲି ବର୍ଥଡେ ଥିଲା, ତ ଏକ ଦିନ ଆଗରୁ ମତେ ବର୍ଥଡେ ସରପ୍ରାଇଜ୍ ଦେଲେନ୍। ତ ଏଟା ଭିଡ଼ିଓ କରବାର୍ ନି ଥିଲା, ଲେକିନ୍ ଟିକେ ଛୋଟଟା କରିଦେଲେ ବୋଲେ ଟିକେ ଏଟା ମୁଇଁ ଆପଣମାନକେ ସେୟାର କରୁଛେଁ। ଆଉ ଏଟା ସବୁ ଆସିଥିଲେନ୍, ଆଉ ଏଟା କେକ୍ କାଟଲୁ ସବୁ, ଆଉ ଏଟା ମୁଇଁ କେକ୍ କାଟୁଛେଁ ଆଉ ହଜବେଣ୍ଡକେ ଖୁଆଲି। ତାରପରେ ବେଶୀ ତ ଭିଡ଼ିଓ ନି ବନେଇ, ତ ସେଇ ଲାଗି ହେଥିରେ ଆଉ ଆଡ଼ଜଷ୍ଟ କରି କରିକି ଛାଡୁଛେଁ ଆପଣମାନକେ। ତାର ଏଟା ସମସ୍ତଙ୍କେ ଖାଇ ପିଇକେ ଯେ ଡାକିଥିଲୁ, ତ ଏଟା ମୁଇଁ ଦେଲି ତାଙ୍କେ। ଆଉ ଏଟା ମୁଇଁ ଖାଇ ପିଇକିରା ସେମାନେ ଗଲେ, ଟାଇମ୍ ହେଇଯାଇଥିଲା ବହୁତ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଦେଖ ମୁଇଁ ପୁନା ଘର୍ ପଲେଇ ଆଇଲି ରୋଷେଇ କରବାର୍ ଲାଗି, ଆଉ ଟାଇମ୍ ହେଇଯାଇଛେ 8:20। ହଁ, 8:20, ଆଉ ରୋଷେଇ ଅଧା ଅଧି କରି ସାରି ଦେଇଛେନ୍। ଆଉ ଏଖେନ୍ ଏଟା ଅଧା ଅଧି କମ୍ପ୍ଲିଟ୍ ହେଇଗଲା, ଆଉ ଏଖେନ୍ 9ଟା ଆଡ଼େ ସରିଯିବା ରୋଷେଇ, ଆଉ ଯିମୁ ଖାଇଦେମୁ। ଆଉ ଆଜି ଆମକେ ଦେଲେନ୍ ବର୍ଥଡେ ସରପ୍ରାଇଜ୍, ବଢ଼ିଆ ଲାଗଲା। ସେ ଖୁସିରେ ପୁରା ସ୍ପିଡ୍ ସ୍ପିଡ୍ ରୋଷେଇ କରୁଛେନ୍, ଆଉ କାଁ କହେବି। ଏଖେନ୍ ମୁଇଁ ଏଦେ ରାନ୍ଧି ସାରବି, ଆଉ ଯିବି। ଆଉ ଭୋକ୍ ବି ମତେ ବହୁତ ଜୋରସେ ଲାଗିଗଲା। ତ ଏଟା ହଜବେଣ୍ଡ ଆନି ଦେଇଛନ୍। ସେ ମୁଇଁ ହେତେଲେ ଦେଲେନ୍ ସବୁ ଯେ ସମସ୍ତଙ୍କୁ ଦେଇ ଦେଇକି ମୁଇଁ ଖାଇ ନି ପାରଲି। ତ ଏଟା ଏଖେନ୍ ଆନି ଦେଇଛନ୍ କଚଉଡ଼ି। ତ ଏଟା ମୁଇଁ ଏଖେନ୍ ଖାଇ ଖାଇ ରୋଷେଇ କରୁଛନ୍। ଆଉ ଆପଣମାନକେ ମୁଇଁ ବତାବି କେନ୍ତା କାଣା ହେଲା ଯେ ଷ୍ଟୋରି। ଦେଖ ମୁଇଁ ରୋଷେଇ କରୁଛେନ୍। ଆଉ ପଛେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ଲାଗୁଛି। ଶୀଘ୍ର ରୋଷେଇ କରିକି ପଲେଇ ଆଇଲୁ, ବାବା ମା'କେ ଦେଇଦେଲି। ଆଉ ଏଇଟା ମୁଇଁ ବାଢ଼ୁଛେନ୍ ଖାଇକେ ଯେ, ତ ମନେ ନା କେକ୍ ସବୁ ଖାଇ ଦେଇଛେନ୍। ବାକି ହେଲେ ବି ଟିକେ ଖାଇବାର ଅଛି ରାତିରେ ମତେ ହେଁ ଲାଗି। ତ ସେଥିଲାଗି ବଡ଼ି ଆଉ କାଁ ଯେ ଆଲୁକେ ଭାଜିଦେଲି। ଟାଇମ୍ ନି ଥିଲା, ପୁରୀ କରବାର ଥିଲା, ସେଥିଲାଗି। ତାରପରେ ଡାଲି କରଲି, ଆଜି ମସୁର ଡାଲି କରିଦେଇଛେଁ। ଆହୁରି ଖାଇସାରିଲେ ମିଠା ଟିକେ ଖାଇଦେବି ଆଉ। ଆଉ ଏଟା, ଆଉ ପଛେ ମୁଇଁ ଶୋଇଲା ବେଲେ ଆପଣମାନକେ ଆଜିର ଷ୍ଟୋରି କାଣା ହେଲା ବତାବି। ହଉ, ମୁଇଁ ଖାଇସି, ତାରପରେ କଥା ଲାଗମା ଆଉ। ହ୍ୟାଲୋ ଫ୍ରେଣ୍ଡସ୍, ଏବେ ଖାଇକିରା ଏଖେନ୍ ମୁଇଁ ପଲେଇ ଆଇଲି। ଆଉ ଏଟା ଆମେ କ୍ରିକେଟ ଦେଖି ଦେଖି ଆପଣମାନ ସାଙ୍ଗେ କଥା ଲାଗୁଛେନ୍। ଆଉ ଏଟା ଏଖେନ୍ ଖାଇ ସାରଲୁ। ଆଉ ଏଟା ହେଇଯାଇଛି କେତେ ଟାଇମ୍ ବେବି? କେତେ ଟାଇମ୍ ହଉଛି? କେତେ ଟାଇମ୍ ହଉଛି? 9:46। ଆଉ ଏଟା ଟାଇମ୍ ହେଇଗଲା 9:46। ଆଉ ଏଟା ଏଖେନ୍ କ୍ରିକେଟ ଦେଖୁଛୁନ୍। କ୍ରିକେଟ ଦେଖି ସାରଲା ପରେ ଏଟା ଆମେ ଶୋଇମୁ। ଆଉ କାଲ୍ ବୁଧବାର, କାଲ୍ 17 ତାରିଖ, ଆଉ ମୋର୍ ବର୍ଥଡେ। ଆଉ କାଲ୍ ହଜବେଣ୍ଡ ତାଙ୍କର ଡ୍ୟୁଟି ଛୁଟି କରିଛନ୍। ଆଉ କାଲ୍ ଆକ୍ଚୁଆଲିରେ ଆମେ କାଲ୍ ବୁଲି ଯିବୁ, ତ ସେ ଲାଗି ଆଗରୁ ପ୍ଲାନିଂ ଥିଲା। ତ ସେଥିଲାଗି ଡ୍ୟୁଟି ଛୁଟି କରିଛନ୍ ଆଉ କାଲ୍ ବୁଲି ଯିମୁ। ଆଉ ହେବା କାଣା ଭାବୁଛେନ୍, କାଲ୍ ମୁଇଁ ଗୁଟେ ବ୍ଲଗ୍ ବନାବି। ଆଉ ବହୁତ ଦିନୁ ମୁଇଁ ବଡ଼ ବଡ଼ ବ୍ଲଗ୍ ମୁଇଁ ନି ଛାଡ଼ବାର୍, ସର୍ଟ ସର୍ଟ ବ୍ଲଗ୍ ଖାଲି ମୁଇଁ ଛାଡ଼ୁଛେନ୍ ୟୁଟ୍ୟୁବରେ। ତ ଆପଣମାନେ ମୋର୍ ସର୍ଟ ବ୍ଲଗ୍କେ ବି ଦେଖବେ। ଆଉ କାଣା କହେବି, ଆଉ ଆଜି ମତେ ବହୁତ ଖୁସି ଲାଗଲା। ଆସିଥିଲେନ୍, କାଁ କହେବି, ହଜବେଣ୍ଡଙ୍କର, ମାନେ କୃଷ୍ଣଙ୍କର, ତାଙ୍କର, ଯେନେ ତାଙ୍କେ କାମ କରସନ୍। ହେଲେ ହରେକ୍ ବର୍ଷ କାଁ କହେସନ୍ ଯେ, ହରେକ୍ ବର୍ଷ ଟ୍ରେନିଂ ଶିଖବାର୍ ଲାଗି ସବୁ ପିଲାମାନେ ଆଇସନ୍। ହେଲେ ହଜବେଣ୍ଡଙ୍କର ଅଣ୍ଡରରେ ପାଞ୍ଚଟା ନହେଲେ ଛଅ ସାତଟା ଆପ୍ରେଣ୍ଟିସ୍ ପିଲାମାନେ ଥିସନ୍। ହେଲେ ତାଙ୍କର କାମ ଥିସି ଯେ ତାଙ୍କେ ଟ୍ରେନିଂ ଦେବାର୍, କାମ ଶିଖାବାର୍ କେନ୍ତା କାଣା। ତ ତାଙ୍କର୍ ସଙ୍ଗେ ବର୍ଷେଟେ ରହିକିରା ହଜବେଣ୍ଡଙ୍କର ସାଙ୍ଗେ ସେନ୍ ପିଲାମାନେ ପୁରା ଭାଇ ଆଉ ବନେଇକିରା ପୁରା ବହୁତ ଜୋରସେ ତାଙ୍କେ ଫ୍ରେଣ୍ଡସିପ୍ ହେଇଯିସନ୍, ଯେନ୍ତା କି ତାପରେ ଏଟା ତାଙ୍କେ ହେଇଯିସନ୍। ହେଲେ କାଁ କହେବି ଯେ ପୁରା ଏତେ ଆଟାଚ୍ ହେଇଯିସନ୍ ଯେ ତାପରେ ଲାଷ୍ଟରେ ଏଖେନ୍ ବିଦାୟ ଦେବାର ବେଲେ ବହୁତ ଦୁଃଖ ହେଲେନ୍। ହେଲେ ଏଟା ସେମାନେ ତାଙ୍କର ଆଜ୍ ଫେୟାରୱେଲ୍ ଥିଲା। ହେଲେ ମତେ ଏଟା ଆଜ୍, ମୋର୍ ତ ଆଜ୍ 16 ତାରିଖ ହେ, ମୋର୍ ବର୍ଥଡେ ନି ନା, ବାକି ମୁଇଁ ତ କିଛି ମତେ ଟୋଟାଲି ଆଇଡ଼ିଆ ନି ନା ଯେ ମାନେ ମତେ ସରପ୍ରାଇଜ୍ ଦେବାର୍ ଲାଗି ସେମାନେ ଆସୁଛନ୍। ମତେ ହଜବେଣ୍ଡ କହେଲେନ୍ ଯେ ପିଲାମାନଙ୍କର ପଲାବେ ତ କାଏଲ୍, ହେଲେ ତମର୍ ବର୍ଥଡେରେ ତ ଆସି ନି ପାରନ୍, ହେଲେ ଆଜ୍ ଆଏବେ, ଫେରୱେଲ୍ ଦେବା, କି କ୍ଲୋଜ୍ ହେଇଯାଇଛୁଁ, ଘରେ ବୁଲିକିରି ଆଇବେ ଫେର୍ କହିଲେ। ବୋଇଲେ ହଁ, ମୁଇଁ କହିଲି। ହେଲେ ତାଙ୍କର୍ ଲାଗି ମୁଇଁ ରେଡି କଲି କିଛି ନାସ୍ତା ଫାସ୍ତା, ଜୁସ୍ ଫୁସ୍ କରିକିରା ରେଡି କଲି। କେତେଲେ ଆଇବେ କହିକି ଜୁଗଲୁଁ ଜୁଗଲୁଁ, 5ଟାରେ ଆଇବି କହିଲେନ୍, 5ଟାରେ ନି ଆସି ଜୁଗଲୁଁ ଜୁଗଲୁଁ 6ଟାରେ ଆଇଲେନ୍। ବୋଇଲେ ଆସଲେନ୍ ବୋଇଲେ ହେଟା ପାଏନ୍ ପୁନା ଦେଲୁଁ, ଆଉ ବସାଲି, ପାଏନ୍ ପୁନା ଦେଲି। ତାପରେ ମୁଇଁ ଜୁସ୍ ଫୁସ୍ ଆନି ଦେବି କହିକିରା ଭିତରେ ପଶଲି। ବୋଇଲେ ଏମାନେ ମୋର୍ ହଜବେଣ୍ଡ ସାଙ୍ଗେ ପ୍ଲାନ୍ କରିଦେଇଛନ୍, କେକ୍ ଆନିକିରା, ଆଇସ୍ କେକ୍ ଆନିକିରା ପ୍ଲାନ୍ କରିଦେଇଛନ୍, ଆଉ ହେଟାକେ ରଖିଦେଇଛନ୍। ଆଉ ମତେ ହଜବେଣ୍ଡ ଗଲେ, ଆସ ତ ଟିକେ ଜୁସ୍ ପଛେ ଦେବ କହିଲେନ୍। ଆଉ ମତେ ଗଲେନ୍ ଡାକିକିରା, ମତେ ଗଲେନ୍ ଡାକିଲେନ୍। ଆଉ ତାପରେ ମୁଇଁ ଦେଖିଲି, ସଡନଲି କେକ୍ ଦେଖି ପକାଲି। ଏତେ ସରପ୍ରାଇଜ୍, ଏତେ ସରପ୍ରାଇଜ୍ ହେଇଗଲି ଯେ ଭଗବାନ, ଆଉ କୁହନି। ତ ଲାଷ୍ଟ ତାପରେ ଏଟା, ତାପରେ ସେ ପିଲାମାନେ ଆସିଥିଲେ ବୋଇଲେ ହେଟା ସବୁ କେକ୍ କାଟଲୁନ୍, ବାବା ମା ଥିଲେନ୍, ଆଉ ସବୁ ସମସ୍ତେ। ମତେ ଟୋଟାଲି ଟିକେ ଆଇଡ଼ିଆ ନି ଥିଲା ଯେ, ମତେ ଜାନିଛେଁ ଯେ ମୋର୍ ବର୍ଥଡେ କାଏଲ୍ ଆଏ, ଆଜ୍ କାଏଁ ବର୍ଥଡେ ପାର୍ଟି। ଆଉ ହେଲେ ହେନ୍ତା ଥିତା ହେଲେ ମୋର୍ ହଜବେଣ୍ଡ ମତେ କହିଥିତେ ନ, ଟିକେ ସଜ ହେଇକିରା ଥିବ, ସେନକି କେକ୍ କାଟମା କହିକିରା। ବୋଇଲେ ହଁ ଭାଇ, ମୁଇଁ ଘର ଡ୍ରେସ୍ ପିନ୍ଧିଛେଁ, ମତେ ହେନ୍ତା ଟୋଟାଲି, ମତେ ଟୋଟାଲ ଜଣାବାର ନିହି। ନିଲେ ଜଣେ ଯେତେ ହେଲେ ସରପ୍ରାଇଜ୍ କେନ୍ତା ରହେତା କହିକିରା ପଛେ ମତେ କହିଲେ। ତ ହେଟା ହେଲା, ତାପରେ ଆମେ ସମସ୍ତେ କେକ୍ କାଟଲୁନ୍, ଆଉ ସେ ପିଲାମାନେ ବହୁତ, ମାନେ ଏତେ ଆଟାଚ୍ ହେଇଯାଇଥିଲୁଁ, ଏତେ ଆଟାଚ୍ ହେଇଯାଇଥିଲୁଁ ଯେ କୁହନି। ଏତ୍କି ଖୁସି ଲାଗଲା, ଏତ୍କି ଖୁସି ଲାଗଲା। ଆଉ କାଣା କହେମୁ, ଆସିଥିଲେ, ଯା ହଉ, ଆଉ ଖାସ୍ କରିକି ଉତ୍ତମ, ଦୀପକ, ପ୍ରଶାନ୍ତ, ଆଉ ତିନି ଜଣ ଆସିଥିଲେ। ତାଙ୍କର ଛଅ ଜଣ ଆଇବାର ଥିଲା, ବାକି ସେମାନେ ପଲେଇ ଗଲେନ୍, ତ ତିନିଟା ପିଲା ପଲେଇ ଗଲେନ୍, ତ ତିନିଟା ପିଲା ଖାଲି ଥିଲେ ବୋଇଲେ ସେମାନେ ଆସିଲେନ୍। ହେଲେ ମୟୂରଭଞ୍ଜିଆ ପିଲାମାନେ ପଲେଇ ଗଲେନ୍। ହେଲେ ସେ ମୟୂରଭଞ୍ଜିଆ ପିଲା, ସେ ଖାସ୍ କରିକି ରାଧେ, ସେ ନି ଆସି, ତ ତମକେ ବେଶୀ ମିସ୍ କଲୁଁ। ଆଉ ଯେ ଯେ ଆସିଥିଲେ ଉତ୍ତମ, ଦୀପକ, ପ୍ରଶାନ୍ତ, thank you so much, ମୋର୍ ବର୍ଥଡେକେ ଏତେ ୟାଦଗାର ବନାବାର୍ ଲାଗି। ବର୍ଥଡେ ତ ନିହା ହୁଏ, ବାକି ଏଡଭାନ୍ସ ବାଲା, ଆଉ ତମେ ତ ନି ଥିବ, ସେଥିଲାଗି ଆଗରୁ କରିଦେଲ, ସେଥିଲାଗି thank you. ଆଉ ତମେ ଯେତେ ମୋର୍ ହଜବେଣ୍ଡ ସାଙ୍ଗେ ଯେତେ କ୍ଲୋଜ୍ ଅଛ, ମୋର୍ ସାଙ୍ଗେ ବି ସେତେ କ୍ଲୋଜ୍ ଅଛ ମୁଇଁ ଜାନୁଛେଁ, ବାକି ତମକେ ହେତ୍କି ନି ଲାଗୁଥିବା, ବାକି ମତେ ବହୁତ କ୍ଲୋଜ୍ ଫିଲ୍ ହେସି। କାଏଁ ଯେ ନା ତମେ ମୋର୍ ହଜବେଣ୍ଡ ସଙ୍ଗେ ଯେତ୍କି ଟାଇମ୍ ସ୍ପେଣ୍ଡ କରସ, ଯେତ୍କି ଦିନର୍ ଯେତ୍କି କାଣା କରୁଥିଲ, ତମର୍ ସେନେ କାଁ କାମ୍ କରସ କି ନି କରସ, ସବୁ ଜିନିଷଟା ମତେ ଆସିକିରା ବତାସନ୍, ଏନ୍ତା କରଲୁନ୍, ସେନ୍କି ଏନ୍ତା କରଲୁନ୍, ଉତ୍ତମଟା ଶୁଇ ଯାଇଥିଲା, ଏନ୍ତା କରି ଉଠଉଥିଲି, ନି ଉଠଲା, ଏନ୍ତା ସବୁ ମତେ ବେଲେ ତମର୍ ସଙ୍ଗେ ମୁଇଁ ଥିଲି ବାଗିର୍ ଲାଗ୍ସି, ଆଉ ତମର୍ ସଙ୍ଗେ ଏତ୍କି ମତେ ଏତେ କ୍ଲୋଜ୍ ଫିଲ୍ ହେସି ଯେ କୁହନି। ତ ଏଟା ଏଖେନ୍ ତମେ ପଲେଇ ଯାଉଛ ତ ବେଶୀ ଦୁଃଖ ଲାଗ୍ବା। ଆଉ କାଣା କହେବି, thank you so much. ଆଉ ମୋର୍ ଫ୍ରେଣ୍ଡସ୍ ମାନକେ ବି ମୁଇଁ କହେବାର୍ ଲାଗି ଚାହୁଁଛେନ୍, କାଏଁ କହେବି, ବହୁତ ଇମୋସନାଲ୍। ଆଏଜ୍ ମୋର୍ ହଜବେଣ୍ଡ ବି ହେଇଗଲେ, ମୁଇଁ ବି ହେଇଗଲୁନ୍, ଆଉ ତାଙ୍କେ ଆଏଜ୍ ପଲାଲେନ୍। ଆଉ ଏଟା ଆମେ ତାଙ୍କେ ଆଏଜ୍ ଫେରୱେଲ୍ ଲାଗି ଡାକିଥିଲୁ, ଆସିକି ଯିବ ଦେଖା ହେବା କହିକିରା, ଲେକିନ୍ ସେମାନେ ମତେ ସରପ୍ରାଇଜ୍ ଦେଇଦେଲେ। ଆଉ କାଣା କହେବି, ଆଉ ବେଶୀ କିଛି ମୁଇଁ ନି କହେନ୍। ଆଉ ବହୁତ ଫ୍ୟାନ୍ ବନ୍ଦ କରିଦେଇଛେନ୍, ଆଉ ସେକି ଆୱାଜଟା ଆଡ଼େ ସାଡ଼େ ହେବା କହିକିରା, ତ ବେଶୀ ଗରମ ଲାଗୁଛେ। ଆଉ ଏଟା ଆମେ ଦେଖି ପାରୁଥିବେ, କ୍ରିକେଟ୍ ଦେଖୁଛୁନ୍, ହଜବେଣ୍ଡ ଏନେ ବସିଛନ୍, କ୍ରିକେଟ୍ ଦେଖୁଛନ୍। ଆମେ ଏଟା ବସିକି କ୍ରିକେଟ୍ ଏନ୍ଜୟ କରୁଛୁନ୍। ଆଉ ଏଟା ଆମେ ରହୁଛେନ୍। ଆଉ ଆପଣମାନେ ମୋର୍ ଭିଡ଼ିଓକେ ଏନ୍ତା ହିଁ ପ୍ୟାର୍ ଓ ସପୋର୍ଟ ଦେମେ। ଆଉ ମୁଇଁ ଭିଡ଼ିଓ ତ ନି ବନଉଥିଲି, ଏଖେନ୍ କଣ୍ଟିନ୍ୟୁ ଭିଡ଼ିଓ 2-4 ଦିନ ପରେ ମୁଇଁ ଭିଡ଼ିଓ ବନାବି। ଆଉ ଆପଣମାନେ ଏନ୍ତେ ପ୍ୟାର୍ ଯଦି ଦେବେ ହେଲେ ଭଲ୍ ଭଲ୍ ଆଉ ଭିଡ଼ିଓ ଆଣବି ଆଉ ଆପଣମାନକେ ଦେଖାବି। ଆଉ please like, share and subscribe ଜରୁର କରବେ।